Hi guys, ladies and gentlemen, finally ଆମେ ବସ୍ ଷ୍ଟାଣ୍ଡ କେ ପହଞ୍ଚି ଆସିକରି ଏଟା ବିହାଘର ଯିବା ଲାଗି ଧରିକରି ବାହାରି ପଡଲୁ। ଆଉ ଏଟା ଧୀରେ ଧୀରେ ଯାଉଛୁଁ, ବାକି ବହୁତ ଉତ୍ସାହ ଦଉଛନ୍, ଇଆଡ଼କେ ଗଲେ ଫଟୋ ଫୁଟା ଉଠାମୁ ବୋଲିକରି। ବାକି ଯାଉଛୁଁ, ଏଟା ବହୁତ ଦୂର ଅଛି, ବହୁତ ମଜା ଲାଗ୍ବା ଭଳିଆ ଲାଗୁଛେ, ବାକି ଗଲେ ଜଣା ପଡବା କେନ୍ତା ଲାଗ୍ବା ଯେ। ଆଉ ଇନେ ଫଟୋ ଫୁଟା ଏଟା ହେଇଦେମୁ ଇହାଦେ। ଫଟୋ ଫୁଟା ହେଇକରି ଏଟା ଡାଇରେକ୍ଟ ମନ୍ଦିର କେ ପଲେଇ ଆସ୍ନୁ। ମନ୍ଦିର କେ ପଲେଇ ଆସ୍ନୁ ଯେ ଏଟା ଖୋଜୁଛୁ, ବାକି ନି ପାଇବାର୍ କେନ ଅଛେ ଯେ। ଏଟା ଆମର ପିଲାମାନେ ଏଟା ଯାଉଛନ୍ ଭିତର କେ ନୁରି। ନୁରି କରି ଫାଇନାଲି ଆମେ ମଣ୍ଡପ କେ ପହଞ୍ଚି ଯାଇନୁ। ମଣ୍ଡପ କେ ପହଞ୍ଚି ଆସିକରି ଚାହା ପାନି ପିଇକରି ଏଟା ଆମେ ବସିକରି ଏଟା ପୁଛି ପୁଛା ହେଉଛନ୍ ଆମର ପିଲାମାନେ। ଆର୍ ଇଆଡ଼େ ଦେଖି ପାରୁଥିବେ କେନ୍ତା ପେଇଛେନ ବୋଲିକରି ଆମର ଭାଇ ଗୁଟେ ଏଟା ଖାଲି କେଞ୍ଚୁଛନ୍ ସେ ସେଥି ଦେଖି ପାରୁଥିବେ। ଆର୍ ଇଆଡ଼େ ହସୁଛନ୍। ଫାଇନାଲି ଆମେ ଗିଫ୍ଟରେ ନାଁ ଲେଖବାର ଥିଲା ବୋଲେ ନାଁ ନି ଲେଖିଥାଇ, ବୋଲେ ନାଁ ଏଟା ଲେଖୁଛୁଁ। ଡଟ୍ ବି ନି ଲାଗବାର, କାଁ କର୍ମା କହ, ଡଟ୍ ବି ନି ଲାଗବାର। ଏଟା ନାଁ ନୁଆ ଲେଖି ସାରଲା, ନାଁ ଘୁରୁଛନ୍ ହାତେ, ଏଟା ନାଁ ଲେଖବାର ଲାଗି ଏଟା ରେଡି ହଉଛନ୍ ଆମର ଭାଇ। ବର୍ତ୍ତମାନ ଫେର୍ ଏଟା ନାଁ ନୁଆ ଲେଖି ସାରଲା ପରେ ଫଟୋ ହେବାର ଲାଗି ଏଟା ହରବରେଇ ଯାଉଛନ୍। ଫଟୋ ଫୁଟା ହେଇକରି ଆମର ଯେନ୍ ବର ପିଲା ଦୁଇ ଜଣ ଅଛନ୍, ବର ପିଲା ବୁଆ ଅଛନ୍, ଏଟା ଫାଇନାଲି ମନ୍ଦିର କେ ଯିବାର ଲାଗି ବାହାରି ଗଲେ। ମନ୍ଦିର କେ ଯିବାର ଲାଗି ଏଟା ମେନ୍ ଗେଟ୍ କେ ଯାଉଛୁଁ ଆମେ। ଏଟା ମେନ୍ ଗେଟ୍ କେ ଯିବାର ଲାଗି ଏଟା ଚାଲତେଲ୍ ଏଟା ହଉଛୁଁ। ମେନ୍ ଗେଟ୍ କେ ପହଞ୍ଚି ଆସ୍ନୁ। ମେନ୍ ଗେଟ୍ କେ ପହଞ୍ଚି ଆସିକରି ଏଟା ପଲେଇ ଆଇନୁ ମେନ୍ ଗେଟ୍। ମେନ୍ ଗେଟ୍ କେ ପହଞ୍ଚି ଆସିକରି ଏଟା ଆମର ବୁଢ଼ା ଚାରିଟା ଅଛନ୍, ଯେନ୍ଟା ପଣ୍ଡିତ ଅଛନ୍ ଇନେ, ପଣ୍ଡିତ ଚାରିଟା ଅଛନ୍, ବିହାଘର ଫୋନ୍ କରବାର୍ ଲାଗି ଏଟା କାଁ କାଣା ଗଠା ଗୁଠି କରୁଛନ୍। ଏଟା ଆମର ଭକୁଆ ଘର ବାଗିର ଆମ ପିଲାମାନେ ଏଟା ସାଇଡ୍ ରେ ଏଟା ଅଛୁଁ, ଏଟା ଠିଆ ହେଇଛୁଁ ଏଟା ସଭେ। ଏଟା ବୁଆସେନ୍ ବର ପିଲା ଏଟା ରେଡି ହେଇଗଲେନ, ରେଡି ହେଇକରି ଆମର ସବୁ ଏଟା ଫୁଲ୍ ଫୁଲା କାଁ କାଣା କରୁଛନ୍, ଫଟୋ ଫୁଟା ନଉଛନ୍। ଦୁଇ ଜଣ ବହୁତ ଖୁସ୍ ଅଛନ୍, ଦେଖି ପାରୁଥିବେ କେନ୍ତା ହସୁଛନ୍। ଆର୍ ସଭେ ବି ବହୁତ ଖୁସ୍ ଅଛନ୍। ଦୁଇ ଲୋକ୍ ଦେଖ, ଏଟା ସିନ୍ଦୁର ମଖାମଖି ହେବେ। ପିଲା ଟୁକେଲ୍ କେ ସିନ୍ଦୁର ମଖାବା ଆରୁ ଟୁକେଲ୍ ପିଲାକେ ଚନ୍ଦନ ମଖାବା। ବର୍ତ୍ତମାନ ଏଟା ତାକର ଚାଲିଛେ ପରମ୍ପରା କାଁ କାଣା ଯେ ତ ଆମେ ନି ଜାନି। ବାକି ବିହାଘର ଡାକିଛନ୍ ବୋଲିକରି ପଲେଇ ଯାଇଛୁଁ ସବୁ ଆଡ଼କେ। ଆର୍ କାଁ କର୍ମା, ଇଆଡ଼ୁ ବୁଲି ବୁଲା କରି ଯିମା। ପାଉନି ହଉଛେ ଇନର ବଡ଼ ମନ୍ଦିର ଟେ, ମନ୍ଦିର ମୁନ୍ଦ୍ରା ବି ଦେଖିକରି ଯିମା ବୋଲିକରି ପଲେଇ ଯାଇଛୁଁ। ଏଟା ତାକର ଟିକା ଟୁକି କାର୍ଯ୍ୟକ୍ରମ ସଲା ଚାଲିଛେ। ମଶା ଗିଜରା ହଉଛନ୍, ଟିକା ଟୁକି ମଖାମଖି ହଉଛନ୍। ଫାଇନାଲି ସରିଗଲା ପରେ ଆମେ ଏଟା ସାଇଡ୍ ରେ ଗୁଟେ ଫଟୋ ଫୁଟା ଏଟା ହେଇଦେନୁ। ଫଟୋ ଫୁଟା ହେଇକରି ଏଟା ପାଞ୍ଚ ଜଣ ଫଟୋ ହେଇଦେଇଛନ୍। ଆର୍ ଏଟା ଫାଇନାଲି ଏନ୍ତା ଗଛଟେ ଦେଖନୁ ଯେ ଆମେ କେଭେ ନି ଦେଖିଥାଇ ଲାଇଭ୍ ରେ। ସେ ଚେର୍ ରେ ଫଲ୍ ଫଲିଛେ, ସେ କି କେନ୍ଥିନ୍ ପତର୍ ଥିନ୍ ଫଲ୍ ନି ଫଲି, କି ଫୁଲ୍ ରେ ଫଲ୍ ନି ଫଲି, କାଣା କିଏ ଜାନି। ବାକି ଇ ଗଛ୍ କେ ଇନ ପୂଜା କରୁଛନ୍। ଯଦି ଆପଣ ମାନେ ଜାନିଛନ୍ ବୋଲେ କମେଣ୍ଟ ରେ ବତାବେ ଏଟା। ବାକି ଫାଇନାଲି ଆମେ ପଲେଇଛୁ ଖାଇବାର୍ କେ, ଖେଇକରି ଖାଇବାର୍ କେ ଏଟା ଭିତର୍ କେ ଢୁକନୁ, ଖେଇକରି ଫେର୍ ମଣ୍ଡପ କେ ପଲେଇନୁ, ଫଟୋ ଫୁଟା ହେଇକରି। ଫାଇନାଲି ଆମର୍ ବର ପିଲା ବୁଆସେନ୍ କେ ଗିଫ୍ଟ ଦେଇକରି ଆମେ ବୁଲି ଯିବାର୍ ଲାଗି ଯେନ୍ ଫାଇନାଲି ମନ୍ଦିର ଅଛେ, ଏଟା ବାହାରି ପଡନୁ, ଯେନ୍ଟା ମେନ୍ ମନ୍ଦିର ଇନ। ଏଟା ଯାଉଛୁଁ, ଏଟା ରୋଡେ ରୋଡେ ବହୁତ ଦୂର ଅଛେ। କହେସନ୍ ଇନେ କି ବହୁତ ପାହାଚ ଅଛେ, ମିନିମମ୍ 2-3 ହଜାର ତାର୍ ମାନେ ପାଉଚ ଅଛେ ଉପର୍ କେ ଯିବାର୍ ଲାଗି, ବହୁତ ଦୂର ଅଛେ। ଆଉ ଏଟା ଗେଟ୍ ମୁହଁକେ ଏଟା ପଲେଇ ଆଇନୁ ନ। ବର୍ତ୍ତମାନ ଗେଟ୍ ମୁହଁ କେଁ କର୍ମା, ଇନେ ଏଟା ଗେଟ୍ ମୁହଁକେ ଆଇନୁ। ଆଇଲା ପରେ ଇନେ ଜଣା ପଡଲା କି ମୋବାଇଲ ଉପର୍ କେ ଏଲାଉ ନାନ। ମୋବାଇଲ ଉପର୍ କେ ଏଲାଉ ନାନ ବୋଇଲେ କେନ୍ତା କର୍ମା ଭାବିକରି ଏଟା ଆମେ କାଉଣ୍ଟର ନୁନୁ। କାଉଣ୍ଟର ନୁରା ନୁରି କରି ସାରଲା ପରେ ଆମେ ଉପର୍ କେ ଗନୁ। ଉପର୍ କେ ଯାଇକରି ଫିରଲା ପରେ ଏଟା ବର୍ତ୍ତମାନ ବସ୍ ଷ୍ଟାଣ୍ଡ କେ ପଲେଇ ଆଇନୁ। ବସ୍ ଷ୍ଟାଣ୍ଡ ନୁ କେଁ କର୍ମା, ବିହା ସରିଗଲା, ଗାଡ଼ି ଘୋଡ଼ା ଏଟା ବସନୁ। ଆର୍ ଆମର୍ ଏଟା ଘର୍ କେ ଯିବାର୍ ଲାଗି ଏଟା ଆମେ ବାହାରି ପଡନୁ। ବହୁତ ମଜା ଲାଗଲା, କେଁ କର୍ମା। ବାକି ଫାଇନାଲି ଉତରି କରି ଆମେ ଏଟା ଡାଇରେକ୍ଟ ଘର୍ କେ ପଲେଇ ଆଇନୁ। ଘର୍ କେ ଆସିକରି ଏଟା ଦେଖ, ଇନେ ଏଟା ତାକର୍ ଘର୍ ଏ, ଟୁକେଲ୍ ର ଘର୍ ଏ, ତାର୍ ଉପରେ ଏଟା ଆମେ ଇନେ ରହେସୁଁ ବୋଇଲେ ଆମକେ ଏଟା ପର୍ସନାଲି ଡାକିଥିଲେ ବୋଲିକରି ଯାଇଥିନୁ। ଆଉ ଏଟା ଦେଖ ତାକର୍ ଘର୍, ଏଟା ଆମର୍ ବାବୁ ଅଛନ୍ ସୋନୁ, ଏଟା ଚଘୁଛନ୍ ପହଞ୍ଚ, ଯଦି ଆମର୍ ଭିଡିଓ ଯଦି ତୁମକେ ଭଲ୍ ଲାଗୁଛେ ବୋଲେ ଲାଇକ୍ କରବେ, ସବସ୍କ୍ରାଇବ୍ କରବେ, କମେଣ୍ଟ କରବେ, ଆର୍ କାଁ କାଣା ଅଛେ ବି କରି କୁରା ଦେଇଦେବେ। କାଁ କର୍ମା, ବ୍ଲଗ୍ ବନଉଛୁଁ, ଆପଣମାନେ ସପୋର୍ଟ କରବେ ବୋଲି ଆମର ଆଶା। Okay guys, bye.